ତ ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍? ଭଲ୍ ଥିବେ। ଆଜ୍ ହଉଛେ ନୂଆ ବରଷ୍। ଆଉ ସକାଲୁ ସକାଲୁ ଆମେ ଗୁଟେ ଜାଗା ବାହାରି ଯିସୁଁ। ଏଇଟା ବାଇକ୍‌ରେ ଯାଉଛୁଁ, ଦେଖି ପାରୁଥିବେ। ଜାଗା ପହଞ୍ଚା ପହଞ୍ଚି ହେବାର୍‌କେ ଭିଡିଓଟା ବନା ହେଇଛେ, ଘରୁ ତ ଭିଡିଓ ନାଇଁ ବନେଇ। ଏଟା ଦେଖି ପାରୁଥିବେ, ଜଙ୍ଗଲକେ ଢୁକୁଛୁଁ ଆମେ। ଜଙ୍ଗଲ ମଝିରେ ପୁରା ଟର୍ନିଂ ବାଲା ରାସ୍ତା ଅଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଜାଗାଟା। ଆଗକେ ଆଉ ସୁନ୍ଦର ସୁନ୍ଦର ଜାଗା ଅଛେ, ଦେଖିଲେ ଯେ ଆପଣମାନେ ଜାନବେ। ଆପଣକେ ଭଲ୍ ଲାଗ୍‌ବା ଯଦି ବେଲେ ଇନକେ ଆସବେ। ପିକନିକ୍ ମାନେ ଏନେ ବହୁତ ଜୋରଟେ ହେସି। ଗାଡ଼ି ଆମର ଆଗା ଗୁଟେ ଯାଉଛେ। ଦେଖୁନ୍ ତ ରାସ୍ତା କେତେ ଟର୍ନିଂ ପଏଣ୍ଟ ଅଛେ ଯେ। ଏପଟେ ଟର୍ନ, ଇଦି ଟର୍ନିଂ, ସେଦି ଟର୍ନିଂ, ସବୁଆଡ଼େ ଟର୍ନିଂ ମାନେ ଅଛେ। ଆଉ ଜଙ୍ଗଲ ବି ହେନ୍ତା ଅଛେ। ଜଙ୍ଗଲ ମଝିରେ ଗୁଟେ ଖୁବ୍ ସୁନ୍ଦର ଜିନିଷଟେ ଅଛେ। ସେ ଜିନିଷଟା ଦେଖାମି, ଲାଷ୍ଟକେ ଦେଖାମି। ତେହେରୁ ଇଟା ଆମେ ଯାଉଛୁଁ ଧୀରେ ଧୀରେ କରି, ଧୀରେ ଧୀରେ କରି ଗାଡ଼ିରେ। ଟର୍ନିଂ ଜାଗା ବୋଲି ବେଶୀ ସ୍ପିଡ୍ ଯାଇ ନାଇଁ ପାରବାର୍। ଆଗକେ ଫେର୍ ଦେଖୁନ୍, ଆଗକେ ଦେଖମା ବେଲେ ଫେର୍ କାଣା ଅଛେ ଆଗକେ ଜନା ପଡ଼ବା। ଏଟା ଏନକେ ପହେଲା ତ ଏଟା ସିଙ୍ଗଲ୍ ରାସ୍ତା ଥିଲା, ତାର୍ ପରେ ଏଟା ଡବଲ୍ ହେଇଛେ, ଏଟା ବଡ଼୍ କଥା। ନାହେଲେ ଏନେ କେତେ ଟର୍ନିଂ ଥିଲା ଯେ ଡର୍ନା ଜାଗା ଥିଲା। ଦେଖୁନ୍, ବୋଲେରୋ ମାନେ ଠିଆ ହେଇଛେ। ଏନେ ଭୁଜି ଚାଲିଛେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଭୁଜି। ଆଗାଡ଼ି ଫେର୍ ଦେଖୁନ୍, ଏନେ ବି ଭୁଜି ଚାଲିଛେ, କାର୍ ମାନେ ଠିଆ ହେଇଛେ। ଆଗ୍ ଦିନୁ ଫେର୍ ଗାଡ଼ିଟେ ଆସୁଛେ, ହେଟା ବି ପିକନିକ୍ ଗାଡ଼ିଟେ। ଆଜ୍ ଯେହେତୁ ନୂଆ ବରଷ୍ ଏ ତ ଇନେ ବହୁତଟେ ଭିଡ଼୍ ଭାଡ଼୍ ହେସି, 300-400ଟା ଭୁଜି ହେସି। ଦେଖୁନ୍, ଇଟା ଗୁଟେ ଜାଗାଟେ ଅଛେ, କେତେ ସୁନ୍ଦର ଦିଶୁଛେ। ମଝିରେ କେନ୍ତା ଜାହାଜ୍ ଚଲୁଛେ ଦେଖୁନ୍। ଦେଖି ପାରୁଛନ୍ ତ କେନ୍ତା ବୋଟ୍ ଅଛେ ଇନେ। ବୋଟିଂର ମଜା ବି ନେଇ ପାରବେ, ବହୁତ କିଛି ଅଛେ ଇନେ। କିନ୍ତୁ ଆମେ ଖାଲି ଇଟା ପାର୍ଟ 1 ଏ, ପାର୍ଟ 2 ଫେର୍ ଆଗକେ ଛାଡ଼ମା। ପାର୍ଟ 1 ଥି ଟିକେ ଟିକେ ଦେଖଉଛୁଁ ତମକେ। ବୋଟ୍ ଥି ବସଲେ ବହୁତ ମଜା ଲାଗତା। ବୋଟ୍ ଦେଖ କେନ୍ତା ଦୌଡ଼ଉଛନ୍ ପାଏନ୍ ଥି ପୁରା। ଏନ୍ତା ଲାଗ୍‌ସି କି ପୁରା ଧୁମ୍ 3 ଚାଲୁଛେ ଲେଖେ ଲାଗ୍‌ସି। ଦେଖୁନ୍, ଟୁକେଲ୍ ମାନେ ବି ଏନେ ବୁଲିକେ ଆସିଛନ୍। ଆଉ ଆଗକେ ଦେଖୁନ୍ ଫେର୍, ଆଗ୍ ଦି ଫେର୍ ଭୁଜି ହଉଛେ ଲେଖେ ଲାଗୁଛେ, ବୋଲେରୋ ଥି ଲୋକ୍ ଅଛନ୍। ଆଗଆଡ଼େ ଦେଖୁନ୍, ଇନେ ମନ୍ଦିରଟେ ଅଛେ, ମନ୍ଦିରରେ ଏଟା ସେ ସିଢ଼ି ଥି ଚଢ଼ିକରି ଦେଖି ପାରବେ ଉପରେ ପୁରା ଏନ୍ତା ଜାଗା ଅଛେ। ତେହେରୁ ଏଟା ଆଗକେ ଫେର୍ ଆମେ ଆଗକେ ଫେର୍ ଦେଖାମୁ ତମକେ। ପଥର କଟା ହେଇକରି ରାସ୍ତା ବନା ହେଇଛେ, ଏଟା ଦେଖଉଛେ ମୋର୍ ପୁତୁରା। ଏଟା ଦେଖୁନ୍, ଏଟା ହଉଛେ ଡ୍ୟାମ୍। କେନ୍ ଡ୍ୟାମ୍ ଯେ ସେ ଜାଗାକେ ପହଞ୍ଚିଲେ ଯାଇକରି ତମକେ ବତାବି ମୁଇଁ। ଦେଖୁନ୍, ଡ୍ୟାମ୍ ହଉଛେ ଏଇଟା। ଆଉ ଡ୍ୟାମ୍‌ର ପାଏର୍ ତରାକେ ଯିମା, ଆଏର୍‌କେ ଯିମା, ତାର୍ ଆଉ ଜନା ପଡ଼ବା ଆଗଦି ଗଲେ ଫେର୍। ଆଏର୍ ଜାଗାକେ ଯିମା, ଯେନେକି ସେନେ ଘରଟେ ଦିଶୁଛେ, ସେ ଜାଗାକେ ଯିମା। ଏଟା ଦେଖୁନ୍, ଏଇଟା ହଉଛେ ରାସ୍ତା ଡ୍ୟାମ୍‌କେ ଯିବାର୍ ଲାଗି। ଦେଖୁନ୍ ତ, ନାଁ ଲେଖା ହେଇଛେ ଏନେ। ଆଉ ଏଇଟା ଆମେ ଏଇଟା ଗେଟ୍ ନେ ଅଛୁଁ। ଗେଟ୍ ନୁକେ ଯିମୁ ସିଧି। ରାସ୍ତାଟା ଏନେ ପୁରା ୟୁ ଟର୍ନ ଥି ଅଛେ। ଆଗକେ ଆଗକେ ଏଇଟା ଯିମା। ଆଗ୍ ଆଗ୍ ବାଇକ୍‌ଟେ ଯାଉଛେ, ତାର୍ ପଛେ ପଛେ ଆମେ ଯାଉଛୁଁ। ହେନେକେ ପହଞ୍ଚିଲେ ଯାଇକରି ତମକେ କହେମି ମୁଇଁ। ଏଟା ଦେଖୁନ୍, ଏନେ ଛୁଆ ଗୁଟେ ବାଏ ବାଏ କରୁଛେ, କେତେ କଟି ଦେଖି ପାରୁଥିବେ। ଏଟା କେନାଲ ପାଏନ୍ ଯାଉଛେ। ଆଉ ଛୁଆଟେ ହାଏ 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 କରୁଛେ, ହସି ପକଉଛେ। ତାରପରେ ଏଟା ଦେଖୁନ୍, କେନାଲ ପାଏନ୍ ମାନେ ଯାଉଛେ। ଏଟା ଡ୍ୟାମ୍ ଏ, ଡ୍ୟାମ୍ ଏ, କିନ୍ତୁ କେନ୍ ଡ୍ୟାମ୍ ଏଟା ଏଖେନ୍ ଯାଏ ମୁଇଁ ତମକେ ନିହା କହେଁ। ଯେତେବେଲେ ଯିବି ପାସ୍‌କେ ସେତେବେଲେ କହେବି। ଏଟା ଡ୍ୟାମ୍ ଉପରେ ଯିବାର୍ ଲାଗି ରାସ୍ତା ଏ। ଏଟା ଉପରେ ଡ୍ୟାମ୍‌ର ଉପରେ ଏଟା ଦେଖି ପାରୁଥିବେ, ତାର୍ ଆଏର୍ କେନ୍ତା ଦିଶୁଛେ। ଏ ଉପରକେ ଯିମା ଏଖେନ୍। ଦେଖୁନ୍, ଛୁଆମାନେ ଦୌଡ଼ି ଦୌଡ଼ି କରି, ଦୌଡ଼ି ଦୌଡ଼ି କରି ଆମର୍ ଆଗେ ଆଗେ ନାଚୁଛନ୍। ଗାନା ବାଜୁଛେ ସେଆଡ଼େ, କିନ୍ତୁ ଗାନାକେ ଆମେ ସାଉଣ୍ଡ ସ୍ଲୋ କରିଦେଇଛୁଁ, ସାଉଣ୍ଡ ଅଫ୍ କରିଦେଇଛୁଁ ବୋଲିକରି ନି ଶୁଭାବାର୍। ଆଗକେ ଦେଖୁନ୍, ଇନେକେ ଲୋକମାନେ ବୁଲିକେ ଆସିଛନ୍। ଫାଇନାଲି ଆମେ ଜାଗାକେ ପହଞ୍ଚି ଯାଇଛୁଁ। ଦେଖୁନ୍, ଇନେ "I love Sarabgarh dam" ଲେଖା ହେଇଛେ। ଏଇଟା ମୁଇଁ ସିଢ଼ି ଉପରକେ ଚଢ଼ି ଚଢ଼ି ଆସୁଛେଁ। ଗାନା ବାଜୁଛେ ବୋଲେ ମୁଇଁ ପୁରା ହିରୋ ଲେଖେ ଚାଲତି ଲେଖେ ଲାଗୁଛେ। ଦେଖି ପାରୁଥିବେ। ଇଦି ମୋର୍ ପୁତୁରା ଭିଡିଓ ବନଉଛେ ମତେ। ମୁଇଁ ଉପରକେ ଚଢ଼ଲି, ନାଚି ପକଉଛେଁ ଟିକେ ଗାନା ବାଜୁଛେ ବେଲେ। ମୋର୍ ପୂଜା ଗୋ ପୂଜା ସମ୍ବଲପୁରୀ ଗୀତ ବାଜୁଛେ। ତେହେରୁ ଦେଖୁନ୍, ଏନେ ଫଟୋ ଦୁଇ ତିନିଟା ହେଇଯିସୁଁ ଆମେ ଫେର୍। ଦେଖ, "I love Sarabgarh dam" ଲେଖା ହେଇଛେ। ସରଫଗଡ଼ ଡ୍ୟାମ୍ ତ ଭାଇ ବହୁତ ସୁନ୍ଦର ଅଛେ, କିନ୍ତୁ ଏଟା ଗୁଟେ ଜାଗାଟା ଦେଖଉଛୁଁ ତମକେ। ପାର୍ଟ 2 ଥି ଫେର୍ ଦେଖାମୁ। ବାଏ, ରହେଲି।